ଏ ଗାଇସ୍, ଦେଖ କେନ୍ତା ମାଛ୍। ମୁନା ମୁନା। ମୁନା ମୁନା ବଡ଼ ବଡ଼ ଗିରିଟା ହେଇଛେ ରେ। ଦେଖା, କେନ୍ ମାଛ୍? ଏ ଦେ, ଦେଖ କେନ୍ତା ଡେଗୁଛି, ଦେଖ। ଏ ଦେଖ, ଦେଖ। ଦେଖ। ଏଟା ଦେଖ। ଏ ଆମର ସୁରେନ୍ଦ୍ର କେନ୍ତା ଧରିଛେ ଦେଖ। ଏଟା, ଏଟା ରେ। ହାଏ, ହ୍ୟାଲୋ, ନମସ୍କାର ଫ୍ରେଣ୍ଡ। ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଦେଖିପାରୁଥିବ, ଏଇଟା ଆମର ଘର, ଏଇଟା ଆମର ମତି ଅଛେ ପଜାଡ଼। ଆମର ବାବୁ ଏଇଟା ଦେଖ, ହାତ ଉଠଉଛେ ଦେଖ। ଆଉ ଏଇଟା ଭଞ୍ଜା ଛୋଟୁ। ଆର୍ ମୋର୍ ମା ଇଆଡ଼କେ ଶୁଇ ଦେଇଛେ। ତ ଫ୍ରେଣ୍ଡ, ଆଜି ଯାଉଛୁଁ मछली पकड़ने। चलो, हमारा डैम दिखाएंगे, तालाब। ଆମର୍ ଗାଁ ଡ୍ୟାମ୍ ଦେଖାମି, ଚାଲ ତମକେ। ତ ଫ୍ରେଣ୍ଡ, ମୋର୍ ପୁରୁଣା ଚ୍ୟାନେଲ୍ ନିକେ ଡିଲିଟ୍ ହେଇଯାଇଛେ ଫ୍ରେଣ୍ଡ, ତ ଆପଣମାନକେ ଅନୁରୋଧ କରୁଛେଁ, ଫେର୍ ପାରେ ଟିକେ ସପୋର୍ଟ କର। ଦେଖିପାରୁଥିବ ଗାଇସ୍, ଇଟା ଜାଲ୍ ମାନେ ଅଛେ, ଇଟା ଦେଖ, ଇଟା ଜାଲ୍ ମାନେ ଅଛେ, ଇଟା ଡ୍ୟାମ୍ ଅଛେ ଦେଖ, ଡ୍ୟାମ୍ କେଡ଼େ ବଡ଼ଟା ଦେଖଉଛେଁ ତମକେ। ଇଟା ଆମର୍ ଗାଡ଼ି ମାନେ ରଖିଦେନୁ ଇନ, ତେତେଲ୍ ଗଛଟେ ଅଛେ ଇଟା ଯେ। ଆର୍ ଇନ ନିକେ ମାଛ୍ ମାରମା। ଦେଖ, ଦେଖ କେଡ଼େ ବଡ଼ ଦିଶୁଛେ ଡ୍ୟାମ୍ ଯେ। ପ୍ୟାନ୍ ଇଟା ଏନ୍ତା ଦିନ ହେଲା ବୋଲେ, ଇଟା ଖରାର୍ ଦିନ ହେଲା ବୋଲେ ଟିକେ ଅଁଟି ଯାଏସି। ନାଇଁ ହେଲେ ପ୍ୟାନ୍ ପୁରା ଇଆଡ଼କେ କାହିଁ ଦୂର ତକ୍ ନିକେ, ଏଟା ଧାନ୍ ମାନେ କରାହେଇଛେ ଦେଖ, ଏ ଧାନ୍ ତକ୍ ନିକେ ଲାଗ୍ସି ପ୍ୟାନ୍। ଦେଖ କେଡ଼େ ବଡ଼ ଅଛେ ଯେ, ମଝି ଫେର୍ ଏଟା ଢିପ ଅଛେ, ନାଇଁ ହେଲେ ସେ ଲାଷ୍ଟ ତକ୍ ନିକେ ଅଛେ ପ୍ୟାନ୍। ମଝି ଢିପ ଗୁଟେ ଅଛେ, ଜାନି ନି ହେବାର୍। ଆଡ଼େ ଇଆଡ଼କେ ଯାଇଛନ୍ ଆମର୍ ପାର୍ଟି ବାଲେ ଦେଖ, ଇଆଡ଼େ ଯାଉଛନ୍। ଇଆଡ଼େ ଦେଖ, ଏଟା ଅମରଡି ଗନା ଅଛେ। ଏଟା ଚାଷ୍ ମାନେ କରିଛନ୍, ମୁଗ୍ ବୁନିଛନ୍, ଆଗେ ହେଟା ଧାନ୍ କରିଛନ୍, ମେକା ବି କରିଛନ୍ ହେଆଡ଼କେ। ଏଟା ଦେଖ, ଜାଲ୍ ମାନେ ଏଟା ରଖିଛନ୍ ପୁରା ମାଛ୍ ମାରବାର୍ ଲାଗି। ଏଟା ଇନେ ଅଛନ୍ କିନି ଲୋକ୍ ମାନେ, ଇନେ ଅଛନ୍। ଆମର୍ ଗାଁର ଲୋକ୍ ମାନେ ତ ଇନେ ଚାଷ୍ ବାସ୍ କରସନ୍, ଏଟା ମାଛ୍ ମୁଛା ମାରସନ୍। ତ ଦେଖିପାରୁଥିବ, ଏଟା ଗଲେନ ଆଗେ ଆର୍ ମୁଇଁ ଯାଉଛେଁ ଇହାଦେକା। ତ ଚାଲ ଆଗକେ ଦେଖାମି ଆରୁ କେନ୍ତା ମାଛ୍ ପଡ଼ବା କି କାଁ ଯେ। ଆଜ୍ ଫାର୍ଷ୍ଟ ଟାଇମ୍ ଆସିଛୁଁ ଇ ବର୍ଷ, ଫାର୍ଷ୍ଟ ଟାଇମ୍ ବଲନୁ। ଅଲଗା ବର୍ଷ ତ ହେନ୍ତା ବି ଆସୁଥିସୁଁ ନା ମାଛ୍ ମୁଛା ମାରି। ଦେଖ, ଇଆଡ଼େ ବି ଏଟା ପ୍ୟାନ୍ ଅଛେ। ଏଟା ଜାଲ୍ ଗୋଟେ ପୁରା ହେଟା ହେଇଯାଇଛେ କିରେ। ଏଠି ମାଛ୍ ଲାଗିଥିବା ମା। ନୀଲୁ ପଣ୍ଡିତ ଦେଖୁଛ କି? ଚାଲ, ବଡ଼ ବଡ଼ ଗିରି ମାଛ୍ ଧରମା। ଖରା ତ ବହୁତ ହେଇଯାଇଛେ। ପ୍ୟାନ୍ ଗାଧବା ଲାଗି ତ ଭଲ୍ ଲାଗ୍ବା, ମାଛ୍ ଲାଗୁ ୟା ନି ବି ଲାଗୁ। କେନ୍ ଆଡ଼େ ଲହକି ମାରେ ଏଟା? ପ୍ୟାନ୍ କେ ଡେଗି କରି ଯିବାର ପଡ଼ବା ସେ ଆଡ଼କେ। କେନ୍ ଆଡ଼େ ଯିମା? ଆମର୍ ନୀଲୁ ପଣ୍ଡିତ ଦେଖ, କେନ୍ତା ଘିଚୁଛନ୍ ଯେ ଜାଲ୍। ଭାଙ୍ଗି ଯାଇଛେ ବୁଆ ଏଟା। ମାଛ୍ ଲାଗିଛେ କେ? ନାଇଁ ଲାଗେ। ଇଟା ଭାଙ୍ଗି ଯାଇଛେ। ଦେଖ ଫ୍ରେଣ୍ଡ, ଇଟା କାର୍ ଜାଲ୍ ଗୁଟେ ଯେ ପୁରା ଭାଙ୍ଗି ଯାଇଛେ ଆର୍ ରଖିଦେଇଛନ୍ ଇନ। ଦେଖିପାରୁଥିବ, ମାଛ୍ ନାଇଁ ଲାଗବାର୍। ଗୁଟେ ଲାଗେ ତ ଜୁଟି ଯାଇଛେ ନା ଜାଲ୍, ଆର୍ କାଣା ଲାଗବା ମାଛ୍? ଢେଣା ହେଇଯାଇଛେ। ପଡ଼ି ତ। ହଁ, ଏନ୍ତି ଶୁଇଥ ବଲ୍। ଇଟା କେନ୍ଟା, ଇଟା ରସି କିଞ୍ଚେ କେ? ଧର, ଇଟା ଜାଲ୍ ଜୁଡ଼ାମୁ ଯେ। ହଁ? ଇଟା ବି ଘିଚି ଆନ୍ ପାଣର୍ ଯେ। ସରି ଫ୍ରେଣ୍ଡ। ଦେଖ ଗାଇସ୍, ଜାଲ୍ ଟିପା ଟିପି ଚାଲିଛେ ଇହାଦେ, ମାରମା ମାଛ୍। ଦେଖ, ଜାଲ୍ ରୁପମା ଇହାଦେ। ଓ ଧର, ଦେଖା ଭାଷଣ। ଦେଖୁଥିବେ ଆପଣମାନେ। ଚଲାମୁ। ଉଇ, ଆଜ୍ ଦେଖ, ଆପଣ ଦେଖୁଥିବେ ଯେ ଇଟା ମାଛ୍ ମାନେ ହେବା ଇଟା, ଇଟା ବଡ଼ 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 ଟା ହେଲେ ଦେଖାମୁ, ଆଜି ସବୁ ଲୋକ୍ ଏବେ ଟାମୁଡ଼ି ଛନ୍। ଇଟା ଠିଆ ଉଠିଛନ୍ ଆର୍ ହସୁଛନ୍। ଆର୍ ହଁ, ଇଟା ପାତି ଦେଇଛନ୍, ହଁ। ହେବାକେ ନି ଯିଏ ନା, ଦେଖ, ଖାପଲି, ଧୁଇଲି, ଇ ରଖନା। ହଁ, ତମେ ବାହାରେ ଦେଖାବ, ଚଲା ବାଟା। ଦେଖୁଥିବେ, ଆରେ ଦେଖ, ଦେଖ, ଦେଖ। ଆରେ ଦେଖ, ଦେଖ। ଟାମଡ଼ୁଛନ୍। ମାଛ୍ ଲାଗିଲେ ଦେଖାମୁ କି। ଦେଖ, ଦେଖ, ଏରେ। ଦେଖି ପାରୁଥିବେ, ଆରେ ଦୁଆ। ଏ ଦେଖ। ଡେମ୍ ହାଡ଼େ ଗାଧୁଛନ୍। ଚାଇ, ଚାଇ, ଦେଖ, ଦେଖ, ଏରେ। ଇଆ ଦେଖ, ପୁରା ସବୁକେ ଦେଖ। ଆର୍ ଦେଖ, ଗାଧୁଛନ୍। ଆର୍ ଦେଖ, ଏରେ ଲୋକ। ହେ ଗାଇସ୍, ଏଡ଼େ ମାଛ ଅଛି, ଏଡ଼େଟା, ଏଇଟା ଅଛି। ଚଲେ ଆନମୁ ଇହାଦେ ଦେଖବ। ଏଡ଼େଟା ତ ବୋଲଛେ, ଏଡ଼େଟା। ଏ ସମ୍ବେ ସନ୍। ହଁ, ହଁ। ଏ ସମ୍ବେ। ଏବେ ଦେଖି ପାରୁଥିବେ। ଇଲେ କେଁ? ହଁ, ହଁ। ଦେଖୁଥିବେ, ଆରେ ଚଲେ ଆନବେ ପରେ। ଏଟା ଅଛତି ମାନେ ଗୁଟେ। ଏଟା ମାଛ୍ ମାନେ ହେବା ନାଇଁ ଲୋକଟା। ଢେକୁଥିଲା। ଦେଖ, ମାଛ୍ ମାନେ ଆପଣ ଦେଖି ପାରୁଥିବେ। ଏଇଟା ମାଛ୍ ମାନେ। ଆର୍ ଦେଖ, ଆର୍ ଦେଖ, ସମଲା ନା। ଦେଖ, ଦେଖ, ଆରେ ଚଲେ ଆନଛେ ଯିଆ। ଯା, ଏ ବେଟ ତ ନି। ଭଲ୍ କର ବେଟା ରେ। ହେବା, ହେବା, ଇନା ଟିକେ, ଇନା ନି, ହେ ଭିତରେ ଖୁବ୍ ମିଲବା, ହେ ଭିତରେ। ଆରାମ ସେ ଯିମୁ, ହଡ଼ବଡ଼ ନି ନା। देख सकते हो गाइस, कैसा मछली पकड़ते हैं हम लोग। देखा हो, झूला फुल हो गया है, देखो। हाँ, एक बार में। चलो, ସେ ତଲେ ଗାଡ଼ି ମାରି ନୁ ନେମୁ। ऐसा तो पाँच छः बार हो जाएगा तो पूरा फुल हो जाएगा। ଦେଖ ଗାଇସ୍, ମାଛ୍ ମାରି ଆସିଥିନୁ ଏଟା। ସବୁ ଗାଧି ଗୁଧା ସାରନୁ ନ ଇହାଦେ। ଇଟା ଦେଖ, ମାଛ୍ ଭାଗ୍ କରବାର୍ ଲାଗି ଇଟା ପତର୍ ପୁତାର୍ ତୁଲି କରି ରେଡି। ଆର୍ କେନ୍ ଲୋକେ ଇଲା କର ନା। ଆର୍ ଇଟା ଦେଖ ପୁରା, ଇଟା କେନ୍ ଲହ ଗୁଟେ ଯେ ପୁରା ଚାପି ଯାଉଛେ, ଦେଖି ପାରୁଥିବ। କେହି ଦୂର୍ ନୁ ଅଛେ ପୁରା ଦେଖ, କେହି ଦୂର୍ ନୁ ଇଟା ଚାପତେଲ୍ ଆସ୍ଲା ନା। ଇ ତକ୍ ଆସିଥିଲା, ଆସି ସାରଲାନ ଏଟା। ଫେର୍ ଇଆଡ଼କେ ପଲେଇ ଯିବା, ହେଆଡ଼କେ ପଲେଇ ଯିବା। ଫେର୍ ଇଟା ମଝି ଡିଗ୍ରାଟେ ଅଛେ, ସେଆଡ଼କେ ଫେର୍ ଅଛେ ତାଲ୍। ସେଆଡ଼କେ ବି ପଲେଇ ଯିବା। ତ ଇହାଦେ ଇଟା ମାଛ୍ ବଟା କର୍ମା, ଦେଖି ପାରୁଥିବ ଦେଖ। ଚଲ, ମାଛ୍ ମୁଛା ବଟା କରସୁଁ ଆର୍ ଦେଖାମି। ଦେଖ, ଆମେ କେତେ ମାଛ୍ ମାରିଛୁଁ, ଦେଖ। ଇଟା କାଣା ଖକ୍ସା ବୋଲସନ୍ ଆମର୍ ଇଆଡ଼େ, ତମର୍ ଆଡ଼େ କାଣା ବୋଲସନ୍ ଯେ କମେଣ୍ଟରେ ଜଣାବ। ଇଟା ଖକ୍ସାକେ ବାରା ହଉଛେ। ଆରେ କୁତି ଝୁରି, କୁତୁରି ଝୁରି, କୁତୁରି ଝୁରି। ଦେଖ ମାମୁଁ ହୋ। ଏନ୍ତି ଦେଖ, ଏଇଟା ଆମର ସୁରେନ୍ଦ୍ର, ଏଇଟା ଆମର ଭଞ୍ଜା। ଦେଖ। ରିପୋର୍ଟ କରୁଥିଲି। ଆମର ଇଟା ମୁନା ଧରୁ, କ୍ୟାମେରାମ୍ୟାନ୍। କ୍ୟାମେରା ଟିକେ ଧରବାର୍ ଲାଗି ଲୋକ୍ ନି ହେଲେ, ଯେତେ ମାରନୁ ସବୁ ଦେଖେଇଥିତି। ଦେଖ, ବଟା ଚାଲିଛେ। ଏଇଟା ଆମର ଶ୍ୱଶୁର ବୁଢ଼ା। ଦେଖି ପାରୁଥିବ ଗାଇସ୍, ମାଛ୍ ମାରି ସାରନୁ। ଦେଖ, ଏଇଟା ବୁଚକା ଧରିଛେ ପୁରା, ମାଛ୍ ବୁଚକା। ମୋରଟା ଏଇଟା ଦେଖ, ଜରିତେ ଧରନି। ଚଲ, ଯିମା, ଫ୍ରାଇ କର୍ମା ମସ୍ତ। ଆର୍ ଖାଏମା, ଏଇଟା ଫାର୍ଷ୍ଟ ଟାଇମ୍ ଇ ବର୍ଷ ଖାଏମା ମଛଲି। ଆମର୍ ଗାଁର ଡ୍ୟାମ୍ ଦେଖଲ ତ, କେଡ଼େ ବଡ଼ ଏରି ଯେ। ଚାଲ୍ ରେ, ଛାଣି ହେବୁ ତୁଇ। ବଡ଼ ଏରି ଡ୍ୟାମ୍ ତେ ଅଛେ ଆମର୍ ଇନେ। ମାଛ୍ ଖାଏବାର୍ ଲାଗି ତ ଲଢ଼ ଯାଏସି ଯେ ଏନ୍ତା ଖରା ଦିନରେ। ସରି। ଆରେ ଇଆଡ଼େ ଜାଲ୍ ଧର୍ ହୋ, ଜାଲ୍ ଜୁଲି, ଜାଲ୍ ଦେଖ ଶୁଖା ହେଇଛେ। ମାମୁଁ ଧରବେ ଇହାଦେ। ଏ ଦେଖ, ମୁଇଁ କେନ୍ତା ଲଗେ ତେଲ୍ କେ ରଖ୍ସି। ଚଲ, ଯିମା ଗାଇସ୍। ଆର୍ ନେକ୍ସଟ ଟାଇମ୍ ଆସଲେ ନିକେ ଦେଖାମା ଫେର୍, ମାଛ୍ ଧରି ଆସଲେ। ହଁ। ବଡ଼୍ ମାଛ୍ ଧରି ହେତା, ଲେକିନ୍ ଜବଲ୍ ଟିକେ ବେଶୀ ହେଇଯାଇଛେ, ତ ବଡ଼୍ ମାଛ୍ ଧରି ନି ହୁଏ। ଛୋଟ୍ ମାଛ୍ ମାନେ ଆରୁ ସେ ଖାଲ୍ ଆଡ଼େ ନିକେ ରହିଯାଉଛେ ବଡ଼୍ ମାଛ୍। ଏଇଟା ଖାଲି ଆମେ ସାଇଡ୍ ସାଇଡ୍ରେ ନିକେ ମାରୁଛୁଁ, ତ କୁଟି ମାଛ୍ ପଡୁଛେ। ପୁଠି ଆରୁ ଖକ୍ସା, ଜିଆଁ, ଏ ମାଛ୍ ମାନେ ପଡୁଛେ, ଆର୍ ବାକି କିଛି ନି ପଡବାର୍। ଜବଲ୍ ଟିକେ କମଲା ବୋଇଲେ ନିକେ, ଜବଲ୍ ବେଶୀ ମାଛ୍ ମାରାମୁରି କନେ ବୋଇଲେ ନିକେ, ଜବଲ୍ ଛିଡ଼ଲା ବୋଇଲେ ନିକେ ବଡ଼୍ ମାଛ୍ ଲାଗ୍ସି ଯେ। ଇଟା ଇହାଦେ ଜବଲ୍ ବେଶୀ ଅଛେ ପୁରା। ନି ଛିଡ଼ବାର୍ ତାହେଲେ। ଇହାଦେ ଷ୍ଟାର୍ଟିଂ ହେଇଛେ, ଇଟା ତ ଆମେ ପହେଲା ଆଜିକା ଷ୍ଟାର୍ଟିଂ କରିଛୁଁ ମାଛ୍ ମାରବାର୍। ତ ଜବଲ୍ ମାନେ ନି ଛିଡ଼ବାର୍ ତାଲ୍, ତ ବଡ଼୍ ମାଛ୍ ନି ଲାଗେ। ତ ଗାଇସ୍, ଭିଡିଓକେ ଇନେ ଏକା ଏଣ୍ଡ କର୍ମା। ଚାଲ, ତ ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କର। ତ ଚାଲ, ଭିଡିଓକେ ବନ୍ଦ କର୍ମା ଇନ। ଲାଷ୍ଟରେ ପରେ ଦେଖ ଦେଉଛନ୍, ଦେଖ କେତେ ଜଣ ଆସିଥିନୁ ଯେ ଗ୍ରୁପ୍।